ଦେ, ଦେ, ପଇସା ଦେ। अस्सलाम वालेकुम, नमस्ते। मैं रुखसाना का मम्मी बोल रही हूँ। मेरा रुखसाना ख़त्म हो गई। जितने भी रुखसाना का चाहने वाले, रुखसाना को कभी बख्शना नहीं, क्योंकि मनोज सर जब बुगबुगा में रुखसाना के साथ खड़े हुए, रुखसाना वहीं पे थी, उसी टाइम ये सोचा रुखसाना कि रुखसाना ये सोच रहा था कि हमारा साथ नहीं मिलेगी ना, ये बड़े लोग के साथ हो गई बोल के, और जय कोसल में खड़ी हो गई बोल के हमें बलांगीर में बुलाया गया और बोले कि वो कहाँ पे था, केरल में था, वो कहाँ तमिलनाडु में था, और आके नहीं क्या, अभी उसको नहीं क्या बरगड़िया के साथ नहीं मिलना, संबलपुरिया के साथ नहीं मिलना, और ऐसी बोले, और सबका मोबाइल बंद करो बोल के ये सब हमें नहीं क्या बोले, क्योंकि संबलपुर में रुखसाना का जो बरगढ़ में संबलपुरिया ଫୁଲରେ ओठो हम लोग निकाले थे, जो एल्बम बनाए थे, तो उसमें ही नहीं क्या सब जगह में ये करके उसको रथ में टांगे। जय कोसल में अभी नहीं क्या हीरो बनूंगी बोल के बोला मनोज कुमार, और जो मनोज मिश्रा बोल के नहीं क्या हमको मना करे थे। हम ये बात नहीं क्या मनोज सर को भी बोले थे कि किसी का हाथ का खाना नहीं कि पीना नहीं, देखो बोल के। फिर कमलेश, जिसको मेरा लड़की भाई बोल के मान रही थी, कमलेश बाबू को भी हम लोग मना करे थे कि संबलपुरिया ଫୁଲରେ जो ये करे थे, जो वीडियो बनाए थे, उसमें तुम लोग को भी ये कर रहे हैं। और वो रुखसाना नहीं क्या सबको टारगेट रख रहा है। हमारा बात अगर कोई नहीं मानेगा, बोलने से नहीं क्या हमारा फिल्म जो जितना भी इंडस्ट्री में कहीं पे भी काम नहीं मिलेगा बोल के रुखसाना को 2 महीना हो गया टॉर्चर कर रहा था, क्योंकि इतना बोलने से कोई भी काम देने से उसको मना कर रहा था। किसी का कहीं पे गाना गाई भी उसको मना कर रहा था, ये गाना गाई है क्या, तुम क्यों सीट में बिठाए हो बोल के। और इसका दाई है, ये रुखसाना है। रुखसाना बहुत टॉर्चर करी मेरा लड़की को। मेरा लड़की जब नहीं क्या संबलपुर को नहीं जाना बोल के मना करा था और संबलपुर में इनवाइट करे थे, मेरा रुखसाना गई, मैं भी गई। उसी टाइम से वो हमारा साथ नहीं का टारगेट रख दिया। और जो मनोज मिश्रा सर, उन लोग गए, मेरा दोनों लड़की बहुत खुश हुए, फूल माल डाले, उसके लिए उसको जलन हुआ, क्योंकि मेरे को फूल माल नहीं डाले, उसको डाले बोल के। और हमें मना करा था, 150-200 लोग थे, सब लोग थे। हमें दो चार आदमी बोले कि तुम जहाँ पे भी काम मिलने से जाओगे, कोई किसी को नहीं खरीदे हैं बोल के बोले हैं। मैं इतना बोलूँगी कि उड़ीसा में इतना शेरनी लड़की कहीं नहीं मिलता। हर गरीब के लिए लड़ रही थी, हर गरीब के लिए वो साथ दे रही थी। अपना पिता का कातिल को भी सबको दिखाई, एक एक सबूत दिखाई। और नहीं क्या संबलपुर बरगढ़ के लिए मेरा लड़की लड़ी और मनोज मिश्रा सर के साथ खड़ी हुई, उसके लिए हमें धमकी दिया गया था और मेरा लड़की का मौत हो गया आज। क्योंकि वो जो रुखसाना, वो ही कमा के खाएगा, वो ही टैलेंटेड है। मेरा लड़की बोली कि मैं अलग कमाऊंगी, मेरा टैलेंट है, मैं किसी का साथ नहीं मिलूंगी बोल के एक लड़का के साथ जो उसका वीडियो छोड़ी कि आर्टिस्ट में हम अलग जो पार्टनरशिप करेंगे बोल के जो बोली, उसी टाइम नहीं क्या वो सब देख के वो जलन होके उसको भी गाली दिया। वो अगर नहीं भी बोलेगा तो हम सब रिकॉर्डिंग रखे हैं। जितना भी रुखसाना को चाहने वाले सब हड़ताल करो, रैली करो, रुखसाना को जीने नहीं देना। वो खाली स्टार है। मैं कितना मुश्किल से, मैं 1 साल की लड़की 2 साल की लड़की, 2 महीना का लड़के को मैं कब्रिस्तान में जग के जंगल में मैं पाली। कितना मुश्किल से मैं लकड़ी तक बेची, मैं कितना मेरा पेट काट काट के मेरे बच्चे लोग को पढ़ा लिखा करी। हर गरीब के लिए लड़ रही थी मेरा रुखसाना बानू, हर गरीब को जो कि हेल्प कर रही थी मेरा रुखसाना बानू। आज रुखसाना बानू खत्म हो गई, क्योंकि रुकू सोना बहुत टॉर्चर कर रहा था 3 महीना से। सबको वीडियो बना के दी भी है, देखेंगे या देंगे या नहीं देंगे, मुझे पता नहीं, लेकिन उसका दोस्त सहेली सबको बोली है, सबको बोली है। और एक बात बोलना चाहती हूँ, जो आइसक्रीम वाले लोग आए थे, इन लोग मारने के लिए जादू टोना भी करे हैं इधर से। आप सब लोग सपोर्ट करो रुखसाना को। ସମସ୍ତଙ୍କେ ମୋର୍ ନମସ୍କାର। ଆରୁ ମୁଇଁ ରୁକସାନାର ବଡ଼ ଭଉଣୀ କହୁଛେ। ରୁକସାନାକେ ତ ଖୋଇ ଦେଲୁ। ବହୁତ କୋସିସ୍ କରିଥିଲି ମୁଇଁ ତାକେ ଠିକ୍ କରବା ଲାଗି। ଭବାନୀପାଟଣାରେ ବି ତାକେ ଭର୍ତ୍ତି କଲି, ହେଲେ ଭବାନୀପାଟଣାରେ ବିଲକୁଲ ବି ଭଲସେ ଇଲାଜ ନେଇ ହେବାର୍। ପୁରା ଏସିଡ୍ ହେଇଛେ ବୋଲିକିନା କହିଲେ। ହେଲେ ରୁକସାନା ଫାର୍ଷ୍ଟ ଦିଲୱାଲି ସୁଟିଂ ଯାଇଥିଲା। ସେ ଫାର୍ଷ୍ଟ ବସ୍ ଷ୍ଟାଣ୍ଡରେ ଦିଲୱାଲି ସୁଟିଂ ଯାଇଥିଲା, ସେନୁ ଆସଲା, ତାର୍ ପରେ ସେକେଣ୍ଡ ଏଲେକ୍ସ ସାଙ୍ଗରେ ସୁଟିଂ କଲା। ଗୁଟେ ଦିନ ଦିଲୱାଲି ସୁଟିଂ ହେଲା, ତାର୍ ନେକ୍ସଟ ଡେ ଦିନ ହେକା ଏଲେକ୍ସର ସାଙ୍ଗରେ ସୁଟିଂ ହେଲା, ଯେନ୍ଟା ଲାଷ୍ଟ ଭିଡିଓ ଅଛେ, ଆପଣମାନେ ଦେଖି ପାରିଥିବେ। ତାକେ କାଣା ଏନ୍ତା ଦେଇଦେଲେ, ତାକେ କାଣା ଏନ୍ତା ପଏଜନ୍ ଦେଇଦେଲେ ଯେ ରୁକସାନା ସେନୁ ଷ୍ଟାର୍ଟ ହେଲା ଦେହ ଖରାପ ହେବାଟା। ଆର୍ ଆଗରୁ ରୁକୁସୁନା ସବୁବେଲେ ମୋର୍ ଭଉଣୀକେ ସବୁବେଲେ ଟାର୍ଗେଟ କରୁଥିଲା। ସେ ତାକେ ଭାଇ ଯେନ୍ତା ମାନୁଥିଲା, ତାର୍ ଭଗବାନ ଯେନ୍ତା ମାନୁଥିଲା, ହେଲେ କେବେ ବି ତାକେ ସେ ଭଲ୍ ନେଇ ବୋଲୁଥେ। ସେ ଭାଇ ଯେନ୍ତି ମାନୁଥିଲା, ଭଗବାନ ଯେନ୍ତି ତାକେ ମାନୁଥିଲା, ତାକେ ଭାଇ ବି ବନେଇଥିଲା, ତମେ ଦେଖି ପାରିଥିବେ। ହେଲେ ସେ ଭଲ୍ ଲୋକ୍ ଏକା ନାଇଁ ସେ। ତାର୍ ଲାଗି ବୋଲିକରି ସେ ସିମରନର ବି ଜୀବନ ଯାଇଥିଲା, ଆଜି ମୋର୍ ରୁକସାନାର ବି ଜୀବନ ପଲେଇ ଗଲା। ସେ ଖରାପ ନଜର ଦେଖବା ଲୋକ୍, ସେ ଭଲ୍ ଲୋକ୍ ନାଇଁ। ସେ ଭଲ୍ ଲୋକ୍ ଏକା ନାଇଁ ସେ, ଖରାପ ଲୋକ୍ ଗୁଟେ। ମୋର୍ ରୁକସାନାକେ ଯେତେବେଲେ ବି ଟର୍ଚର କରୁଥିଲେ, ସବୁ ଲୋକ୍ ଯେନ୍ ଆଡୁ ବି ସୁଟିଂରେ ଆସୁଥିବେ, ସିଙ୍ଗିଂରେ ଆସୁଥିବା, ସିଙ୍ଗିଂରେ ହେଲେ ବି ଆସୁଥିଲେ ମୌକା, ସବୁବେଲେ ମନା କରୁଥିଲା, ଇତାକେ କାଁ ଯେ ଦଉଛ, କାଁ ଯେ ଦଉଛ ବୋଲିକିନା। ରୁକସାନା ସବୁବେଲେ କାନ୍ଦି କାନ୍ଦିକିନା ରହୁଥିଲା। 3 ମନ୍ଥ ହେଇଗଲା ଆଜିକେ, ଆପଣମାନକେ ସମସ୍ତଙ୍କେ ଜଣେଇଦେବି ବୋଲିକରି କହେଲା। ତାର୍ ଯେନ୍ ତାର୍ ନୁ ଛୋଟ୍ ଅଛେ, ରୁକୁସୁନାର ତାର୍ ଚେଲା ଅଛେ କିଏ, ତାହାକେ ରୁକସାନା କହେଲା କି ଯଦି ଇଟା ବନ୍ଦ ନାଇଁ କରବା ବେଲେ ମୁଇଁ ପୁରା ଓଡ଼ିଶା ସାରା ସମସ୍ତଙ୍କେ, ମୋର୍ ସମସ୍ତ ଫ୍ରେଣ୍ଡକେ ମୁଇଁ ଇ କଥାକେ ଜଣେଇବି, ଇ କଥାକେ ସମସ୍ତଙ୍କେ କହିବି କି ମୋର୍ ସାଙ୍ଗେ ଏନ୍ତି ଟର୍ଚର ହଉଛେ ବୋଲିକରି। ସବୁବେଲେ ସେ ଟର୍ଚର କରୁଥିଲା, ଇତାକେ କେନେ କାମ୍ ନାଇଁ ଦିଅ, ଇ ଗୁଟେ କାଣା, ଇଟା ସେଟା କରୁଥିଲା ରୁକୁସୁନା। ତାର୍ ଲାଗି ବୋଲି ମୋର୍ ବହେନର ଆଜି ଜୀବନ ଯାଇଛେ। ରୁକସାନା କହେଲା, ଯଦି ଏନ୍ତା କରବ ବେଲେ ମୁଇଁ ସବୁ ଓଡ଼ିଶା ସାରା ସବୁ ଆଡ଼କେ ବିନା ଡରିକିନା ଛାଡ଼ବି ତମନକେ ବୋଲିକିନା କହେଲା ପରେ ଇ ମନେ ସୁଟିଂରେ ବାହାନା କରି ଡାକଲେ। ଆର୍ ଦୁଇଟା ସୁଟିଂ ତାଙ୍କର ଏକା ଫ୍ରେଣ୍ଡ, ସେଟା ଯେନ୍ଟା ଡାଇରେକ୍ଟର ଅଛେ, ତାଙ୍କର ଏକା ଫ୍ରେଣ୍ଡ, ସେ ଏକା ଡାକି କରି ରୁକସାନାକେ ଏନ୍ତା କାଣା ଜୁସ୍‌ରେ ଆର୍ ଖାନାରେ ଦେଲେ ଯେ ରୁକସାନା ଆସଲା ଘରେ। ସେ ରାତ୍ରି ଏକା ସିରିୟସ୍ ହେବା ଷ୍ଟାର୍ଟ ହେଲା। ଭବାନୀପାଟଣାରେ ଫାର୍ଷ୍ଟ ପକେଇଲି ମୁଇଁ। ଭବାନୀପାଟଣାରେ ଭଲସେ ବିଲକୁଲ ଇଲାଜ ନାଇଁ କଲେ, ସେମାନେ ଏସିଡ୍ ହେଇଛେ ଏନ୍ତି ସେନ୍ତି କହୁଥିଲେ। ତାପରେ ମୁଇଁ ଭବାନୀପାଟଣାରୁ ପଲେଇ ଗଲି ବଲାଙ୍ଗୀର। ବଲାଙ୍ଗୀରରେ ଗୋଟେ ବି ସେଲେନ୍ ଫେଲେନ୍ କିଛି ବି ନାଇଁ ଚଢ଼େ, ସେମାନେ ଭଲସେ ଇଲାଜ ଏକା ନାଇଁ କରି। ବଲାଙ୍ଗୀର ବି ଏତେ ଖାମଖିଆଲି କରସନ୍, ପୁରା ପେସେଣ୍ଟ ମରୁଥିବା ବେଲେ ବି ଡକ୍ଟର ବିଲକୁଲ ବି ନାଇଁ ଦେଖେ ସେନେ, ଏନ୍ତା କରାଯାଉଛେ। ରାସ୍ତା ରାସ୍ତା ନେ ପଡ଼ିଛନ୍। ଗଭର୍ନମେଣ୍ଟର ବଡ଼ ବଡ଼ ହସ୍ପିଟାଲ ଥାଇକରି କାଣା ଲାଭ? ଏନ୍ତା ଯଦି ଇଲାଜ ହଉଛେ ବେଲେ ପେସେଣ୍ଟକେ ପୁରା ହେଲୁଆ ହେଇକରି କରୁଛନ୍। ହେତାର୍ ଲାଗି ମୁଇଁ ପ୍ରାଇଭେଟ ହସ୍ପିଟାଲ ନେଇକରି ଆଇଥିଲି ବରଗଡ଼ ବିକାଶକେ। ବରଗଡ଼ ବିକାଶକେ ଆସଲା ପରେ ତାକେ ଗୁଟେ କିଡ଼ାର ଜେହେର ଅଛେ ବୋଲିକିନା କହେଲେ। ରୁକସାନା ବସ୍ ଷ୍ଟାଣ୍ଡକେ ଯାଇଥିଲେ, କିଡ଼ାର ଜେହେର କେନୁ ଆସଲା ତାକେ ବେଲେ? ଏବେ ସ୍କ୍ରବ୍ ଟାଇଫସ୍ ବୋଲିକରି ଗୁଟେ ଜିନିଷ୍ ବାହାରିଛେ ବୋଲିକିନା ସ୍କ୍ରବ୍ ଟାଇଫସ୍ ବୋଲିକରି ତାକେ କିଡ଼ାର ଜେହେର ଦେଇଦେଲେ, ଯେନ୍କି କେନ୍ ଆଡ଼େ ବି କେହି ବି ଜାଣି ନାଇଁ ପାରବେ ବୋଲିକିନା ଏନ୍ତି କଲେ। ଆର୍ ମୋର୍ ରୁକସାନାକେ ଖୋଇଦେଲୁ ସମସ୍ତେ। ଆପଣମାନେ ସମସ୍ତେ ରୁକସାନାକେ କେତେ ଭଲ୍ ପାଉଥିଲେ। ଏବେ ରୁକସାନା ଲାଗି ଆପଣମାନେ ଏକା ଟିକେ ଠିଆ ଉଠନ୍। ମୁଇଁ ତ କିଛି ନାଇଁ କରିପାରେ, ଏବେ କିଛି ନାଇଁ କରିପାରେ। ଆପଣମାନେ ଏକା ସାଥ୍ ଦିଅନ୍। ଆପଣମାନକେ ଖୁସି କରବା ଲାଗି ସେ ସବୁଦିନ ମୋର୍ ଫ୍ୟାନ୍ସ ମାନେ ମୋର୍ ପରିବାର ବୋଲି ଭାବୁଥିଲା। ସବୁବେଲେ ସବୁଦିନ ଭିଡିଓ ବନଉଥିଲା ଆପଣମାନକେ ଖୁସି ଲାଗି। ଆପଣମାନର ପ୍ରେମ ପାଉଥିଲା, ପ୍ୟାର ପାଉଥିଲା ରୁକସାନା। ସବୁଦିନର ଲାଗି ଆମକେ ଛାଡ଼ିକରି ପଲେଇ ଗଲା ରୁକସାନା, ସବୁଦିନର ଲାଗି। ଆମର୍ ପରିବାର ପୁରା ବରବାଦ କରିଦେଲେ, ଆମର୍ ପରିବାରକେ ବରବାଦ କରିଦେଲା। ଆର୍ ବିକାଶରେ ବି ଏତେ ଏତେ ଘଟିଆ ଇଲାଜ କରୁଛନ୍, ପୁରା ହେଳାଇ କରି। ସିଆଡ଼େ ବି ପ୍ରାଇଭେଟରେ ଏତେ ପଇସା ଦେଇକରି ବି କିଛି ଲାଭ ନାଇଁ ହେଲା। 9,90,000 ଟଙ୍କା। ଏତେ ପଇସା କାଟଲେ ବି 9,90,000 ଟଙ୍କା ନେ ଟିକେ ହେଲେ ଭଲ୍ ହେଇଥିତା। ଟିକେ ହେଲେ ଭଲ୍ ହେଇଥିତା। ଖାଲି ଇନଫେକ୍ସନ୍, ଇନଫେକ୍ସନ୍ ବଢୁଛେ, ବଢୁଛେ, ବଢୁଛେ ବୋଇଲେ ଏନ୍ତା କାଣା ଏନ୍ତା ଜେହେର ଦେଇ ଦେଇଥିଲେ ଯେ ଇନଫେକ୍ସନ୍ ବଢ଼ତେଲ୍ ଗଲା? ସେ ହସ୍ପିଟାଲରେ ଏକା ସ୍କ୍ରବ୍ ଟାଇଫସର ଏତେ ଗୁରା ମରିଜ ଥିଲେ, ସବୁ ଲୋକ୍ ଠିକ୍ ହେଇକରି ଯାଉଥିଲେ, ହେଲେ ରୁକସାନା ଠିକ୍ ହେବାର୍ ନାଁ ନେଲା। ଏନ୍ତା କାଣା ମେଡିସିନ ଦେଇଦେଲେ ମୋର୍ ଭଉଣୀକେ ଇମାନେ ସୁଟିଂରେ ଡାକି କରି? ଆପଣମାନେ ଏକା ଦେଖନ୍, ଆପଣମାନେ ଏକା ଦେଖନ୍। ଯେତେବେଲେ ରୁକସାନା କହେଲା ମୁଇଁ ସମସ୍ତଙ୍କେ ଜଣେଇବି, ତେବେ ଯାଇକରି ଏକା ଏନ୍ତି କରିଦେଲେ। ରୁକସାନାକେ ଖୋଇଦେଲୁ। ଆଜି ଦିନୁ ଆର୍ କେବେ ରୁକସାନା ଭିଡିଓ ନି ବନେ। ବହୁତ ଚେଷ୍ଟା କଲି ମୁଇଁ ରୁକସାନାକେ ଠିକ୍ କରବାର୍ ଲାଗି, ବହୁତ ଚେଷ୍ଟା କଲି। ଯେତ୍କି ଥିଲା ସେତେ ସବୁ ଘରର ସବୁ ଜିନିଷ୍ ଲଗେଇଦେଲୁ, ସବୁ ବରବାଦ ହେଇଗଲା। चलो। निकले लगे गाड़ी, गाड़ी, रुखसाना। ଯେତେ ବି ଅଛ ରୁକସାନାର ଚାହନେ ବାଲେ, ରୁକସାନା ଲାଗି ଲଢ଼। ସବକର୍ ଇ ଦୁନିଆ ନାଇଁ କାଁ, ସବକର୍ ଅଧିକାର, ଜିଇଁବାର ଅଧିକାର ଅଛେ। ଇ ରୁକୁସନା ଗୁଟେ ଲୋକ୍ ଷ୍ଟାର୍ ହେବି ବୋଲିକରି ମୋର୍ ଝିଅକେ ନାଇଁ କାଁ, ନା ବରଗଡ଼ିଆ ସମ୍ବଲପୁରିଆ ସାଙ୍ଗେ ମିଶଲେ ବେଲେ ଆମେ କାମ୍ ନାଇଁ ଦଉଁ ବଏଲା, କେନ୍ ଆଡ଼େ ବି କାମ୍ ନାଇଁ କରେଁ ବଏଲା। ଆମକେ ଧମକି ଦେଇଥିଲା। ଆରୁ ଜୟ କୌଶଲ ନେ ମୋର୍ ଝିଅ ବୁକବୁଗା ନେ ଠିଆ ଉଠଲା, ଯେନ୍ଟା କି ରୁକସାନାକେ ଡାକିଥିଲେ ଚିଫ୍ ଗେଷ୍ଟ ହିସାବରେ, ସେନେ ବୁକବୁଗା ନେ ଡାକିଥିଲା କେ ମୁଇଁ ବି ଯାଇଥିଲି, ମୋର୍ ବଡ଼୍ ଝିଅ ଯାଇଥିଲା। ଆରୁ ସେନେ ନାଇକା ଠିଆ ଉଠି ଦେଲାକେ ଡାଇରେକ୍ଟ ଆମକେ ରୁକୁସନା ଇ ମନୋଜ ମିଶ୍ରା ସାଙ୍ଗେ କାଁ କାଜେ ତମମାନେ ଇଏ ହଉଛ? ସେ କେନେ କେରଳ ନେ ଥିଲା, ତାମିଲନାଡ଼ୁ ନେ ଥିଲା, ଏବେ ହିରୋ କରି ନେ ଇନେ ନାଇକା ପଲିଟିକାଲ କରି ଆଇଛେ ବୋଲି କରି ଆମକେ ଧମକି ଦେଇଥିଲେ। ଆମେ ମନୋଜ ମିଶ୍ରା ସାର୍କେ ବି କହିଥିଲୁ, କାର୍ ପାଣି ନାଇଁ ପିଇବ, କାର୍ ଖାନା ନାଇଁ ଖାଇବ ବୋଲି କରି ଆମେ ନାଁ ନାଇଁ ଧରିଥାଇ। ବାକି ମୁଇଁ ଆର୍ କାଣା କହିବି, ଯେତେ ବି ରୁକସାନାର ଚାହନେ ବାଲେ ସବୁ ରେଲି କର, ହରତାଲ କର, କେସ୍ କର, ଇ ରୁକସନାର ବିଷୟ ନେ। ତାର୍ ଏକା ସେ ଏକା ଦୁନିଆ ନେ ଜିଇଁବାର ଲାଗି ତାର୍ ଅଧିକାର ଅଛେ। ସେ ହେନ୍ତି ବୋଲି କରି ନାଇଁ କାନୁ ମୋର୍ ଝିଅ ପଛେ ଏକା ପଡ଼ି ଯାଇଥିଲା, ମୋର୍ ଝିଅର ପଛେ ଏକା ପଡ଼ି ଯାଇଥିଲା। पानी उनी सब रखे हुए हैं। और बैग। ରୁକସାନାକେ କହିଦେଲୁ। ମା। ମୋର୍ ଭଉଣୀକେ କହିଦେଲି ମୁଇଁ। ମୁଇଁ ଆର୍ ଦୁବାରା ନାଇଁ ଦେଖି ପାରେ ନା ମୋର୍ ରୁକସାନାକେ। ମୁଇଁ ଆଜି ଲାଷ୍ଟ ଦେଖୁଛେ। ସମସ୍ତେ ଭାଇମାନେ ଦେଖି ତ ଆପଣଙ୍କର ରୁକସାନା ଯେ ଆପଣଙ୍କର ଫ୍ୟାମିଲି, ସେ କହୁଥିଲା ମୋର୍ ଫ୍ୟାମିଲି ବି ମୋର୍ ଫ୍ୟାମିଲି, ମୋର୍ ଇନଷ୍ଟାଗ୍ରାମ ବାଲେ, ମୋର୍ ସୋସିଆଲ ମିଡିଆ ବାଲେ କହୁଥିଲେ, ରୁକସାନା ସବୁବେଲେ କହୁଥିଲା ମୋର୍ ଫ୍ୟାମିଲି, ମୋର୍ ଫ୍ୟାମିଲି ବୋଲିକରି କହୁଥିଲା। ସମସ୍ତେ ଲଢ଼ବ ତାର୍ ଲାଗି, ସମସ୍ତେ ଲଢ଼ବ ତାର୍ ଲାଗି, ତାର୍ ଲାଗି ଲଢ଼ବ। ମୋର୍ କହିଦେଲେ ମା, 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 ମା।